ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଫ୍ରେଣ୍ଡ, ଆଜ୍ ମୁଇଁ ଗୁଟେ ଏନ୍ତା ଅପରଚ୍ୟୁନିଟି ନେଇକରି ଆସିଛେଁ ଯେ ଆପଣମାନକେ ବହୁତ ହେଲ୍ପଫୁଲ୍ ହେଇପାରବା। ତ ଆପଣମାନେ ଘରେ ଅଛନ୍ ଆଉ ଜବ୍ କରବାର୍ ଲାଗି ଚାହୁଁଛନ୍, ବାହାରକେ ଯାଇକି ନି ପାରବାର୍, ଘରର୍ ଫ୍ୟାମିଲି ବୁଝୁଛନ୍, ନିଜର୍ ଛୁଆ ପିଲା ଅଛନ୍, ତାଙ୍କର୍ କଥା ବୁଝୁଛନ୍, ଆଉ ଆପଣମାନେ ଜବ୍ କରବାର୍ ଲାଗି ଚାହୁଁଛନ୍, ତ ମୁଇଁ ବହୁତ ବଢ଼ିଆ ପ୍ଲାଟଫର୍ମ ଗୁଟେ ନେଇକି ଆସିଛେଁ ଆପଣମାନଙ୍କର୍ ଲାଗି। ବେଶୀ କରି ହାଉସ୍ ୱାଇଫ୍ ମାନଙ୍କର୍ ଲାଗି ବହୁତ ବଢ଼ିଆ ଅପରଚ୍ୟୁନିଟି ଏ। ସେମାନେ ଘରର୍ କାମ୍, ଛୁଆ ପିଲା ଦେଖବାର୍ ସାଙ୍ଗେ ସାଙ୍ଗେ ଟାଇମ୍ ଦେଇ ନି ପାରନ୍, ପସିବୁଲ୍ ନି ହୁଏ। ତ ଇ ପ୍ଲାଟଫର୍ମରେ ବହୁତ ବଢ଼ିଆ ଘରେ ରହିକି ଆରାମସେ କାମ୍ କରିପାରବେ ଇଜିରେ। ତ ଇଟା ଗୁଟେ ବହୁତ ବଢ଼ିଆ ପ୍ଲାଟଫର୍ମ ଆଏ, ଆଉ ଇନେ ଆରାମରେ ଘରେ ରହିକି କାମ୍ କରିପାରବେ। ନୋ ଇନଭେଷ୍ଟମେଣ୍ଟ, ନୋ ରିସ୍କରେ ଇନେ ଆରାମରେ କାମ୍ କରିପାରବେ। ତ କାମ୍ କାଣା ଏ, ଜାନବାର୍ ଆଗରୁ ମୋର୍ ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ ଅଛନ୍ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ଟାକି ମୁଇଁ ନୂଆ ନୂଆ ଭିଡ଼ିଓ ଫରଏଭର୍ ରିଲେଟେଡ୍ ଆନବି, ତ ଆପଣମାନେ ଆରାମସେ ଜାନିପାରବେ। ତ ଯଦି ଭିଡ଼ିଓ ଭଲ୍ ଲାଗ୍ବା ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ତ ଚାଲୁନ୍ ଆଏଜ୍ର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡ, ଚାଲୁନ୍ କମ୍ପାନୀ ବିଷୟରେ ଜାନ୍ମା। ଇ company forever living product company ଆଏ। ଇ କମ୍ପାନୀ ବହୁତ ଟେଷ୍ଟେଡ୍ ଆଏ, ଗଭର୍ନମେଣ୍ଟ ରେଜିଷ୍ଟ୍ରେସନ୍ ଆଏ। 160 ପ୍ଲସ୍ କଣ୍ଟ୍ରିରେ ବିଜନେସ୍କେ ବିଲ୍ଡ କର୍ଲାନ ଆଉ ଗ୍ରୋ କର୍ଲାନ। ପ୍ଲସ୍ ଆମର୍ ଇଣ୍ଡିଆ ସାଙ୍ଗେ ବହୁତ ଟେଷ୍ଟେଡ୍ କର୍ଲାନ, ଗ୍ରୋ କର୍ଲାନ। ତ କମ୍ପାନୀ ବହୁତ ଟେଷ୍ଟେଡ୍ ଆଏ, ଆପଣମାନକେ ଇନେ ଫ୍ରଡ୍ ହେବାର୍ କିଛି ନିନ, ଆପଣମାନକେ ଡରବାର୍ କିଛି ନିନ। ତ ଆପଣମାନକର୍ ସାଙ୍ଗେ କେବେ ଫ୍ରଡ୍ ନି ହୁଏ, ତ ଆପଣମାନକେ ଚିନ୍ତା କରବାର୍ କିଛି ନିନ, ଡରବାର୍ କିଛି ନିନ। ଆପଣମାନେ ଆରାମସେ ଇନେ କାମ୍ କରିପାରବେ। ପ୍ଲସ୍ ଇନେ ଆଉ ଗୁଟେ ବେନିଫିଟ୍ ଅଛେ କାମ୍ କରବାର୍ ଲାଗି। ଯେନ୍ତା ଆମେ ଜବ୍ କରବାର୍ ଲାଗି ଯାଉଛୁଁ ଆଉ ଆମର୍ ଅଫିସର୍ ଅଛନ୍ ଉପରେ, ସେମାନେ ଦରକାର୍ ପଡ଼ଲେ ଗାଲି ବି କରୁଛନ୍। ତ ଆମକେ ଡର୍ ବି ଅଛେ କି ଆମର୍ ଜବ୍ ଚାଲିଯିବା କହିକି। ତ ଇନେ ହେନ୍ତା କିଛି ନିନ, ଆପଣମାନେ ଇନେ ନିଜେ ଟାଇମ୍ ବାହାର କରିକିନା ନିଜର୍ ହିସାବରେ କାମ୍ କରବେ, ନିଜେ ମେହନତ୍ କରବେ। ଯଦି ଆପଣମାନେ ଯେତେ ମେହନତ୍ କରୁଛନ୍, ହେତେ ବିଜନେସ୍ରେ ଇନକମ୍ କରିପାରବେ। ତ ଇନେ ସାଲେରୀ ହେନ୍ତା କିଛି ନି ଆସେ, ଇନେ ଇଟା ଜବ୍ ନୁହେସେ। ତ ଇନେ ଯେତେ ମେହନତ୍ କରବେ, ସେତେ ଇନକମ୍ ଆସ୍ବା। ତ ଇନେ କମ୍ୟୁନିଟି ସିଷ୍ଟମ୍ ଅଛେ। ଇନେ ଯଦି ତମେ ନି ବି ଜାନୁଛ କାମ୍ କରବାର୍ ଲାଗି, ତ ତମକେ ବତାବାର୍ ଲାଗି ଟିମ୍ ଅଛନ୍, କେନ୍ତା କରି କାମ୍ କରବ, ସବୁ ବତାବାର୍ ଲାଗି ଟିମ୍ ଅଛନ୍, ଟ୍ରେନିଂ ସବୁ ଦିଆ ହଉଛେ। ତ ଇନେ ଆରାମସେ କାମ୍ କରିପାରବ। ଆଉ ଇନେ ବେଶୀ କରି ହାଉସ୍ ୱାଇଫ୍ ମାନକର୍ ଲାଗି, ଆଉ ସମସ୍ତଙ୍କର୍ ଲାଗି, ଷ୍ଟୁଡେଣ୍ଟ ମାନକର୍ ଲାଗି, ଯିଏ ଜବ୍ କରୁଛନ୍, ଟାଇମ୍ ନି ହେବାର୍, ଇନେ ହେନ୍ତା କିଛି ସିଷ୍ଟମ୍ ଅଛେ, ଟ୍ରେନିଂ ମାନେ ଅଛେ, ସେଟା ପରେ ବି ଦେଖିକିରି ଆପଣମାନେ କାମ୍ କରିପାରବେ। ତ ପରେ ଯେତେବେଲେ ବି ଟାଇମ୍ ହେବା, ସେତେବେଲେ ଆପଣମାନେ ଟାଇମ୍ ବାହାର କରିକି ଟ୍ରେନିଂ ଦେଖିପାରବେ ଆଉ ଇନେକେ କାମ୍ କରିପାରବେ। ତ ଇନେ ଦୁଇଟା କାମ୍ କରବାର୍କେ ପଡ଼୍ସି, ଗୁଟେ ନେଟୱାର୍କ ବନାବାର୍ ଲାଗି ଆଉ ଗୁଟେ ପ୍ରଡକ୍ଟ ରିଟେଲିଂ କରବାର୍ ପଡ଼୍ସି। ତ ତମେ ଇନେ ଭାବୁଥିବ କି ଏ ବୁଆ, ଆମେ ନେଟୱାର୍କ କେନ୍ତା କରି ବନାମୁ, ପ୍ରଡକ୍ଟ ରିଟେଲିଂ କେନ୍ତା କରି କରମୁ? ଇନେ କାହାରି ଘରକେ ଯିବାର୍ ଲାଗି ନି ପଡ଼େ, କାହାରିକେ କନଭିନ୍ସ କରବାର୍ ଲାଗି ନି ପଡ଼େ। ତ ଇନେ ଯେନ୍ ମାନେ କାମ୍ କରବାର୍ ଲାଗି ଚାହେଁବେ, ଯେନ୍ମାନେ ଇଣ୍ଟରେଷ୍ଟେଡ୍ ହେବେ କାମ୍ କରବାର୍ ଲାଗି, ସେମାନେ ନିଜେ ଆପଣକେ କଣ୍ଟାକ୍ଟ କରବେ ଅଟୋମେସନ୍ ସିଷ୍ଟମ୍ରେ। ତ ଆପଣମାନେ ତାଙ୍କର୍ ସାଙ୍ଗେ ଆରାମରେ କାମ୍ କରିପାରବେ ଅଟୋମେସନ୍ ସିଷ୍ଟମ୍ରେ। ତାଙ୍କୁ ଗାଇଡ଼୍ କରବେ, ତାଙ୍କୁ କାମ୍ କାଣା କରବେ ସେଟା ବତାବେ। ତ ଆପଣମାନେ ଯଦି ଜାନି ନି ପାରବେ ହେଲେ ମତେ କଣ୍ଟାକ୍ଟ କରବେ, ମୁଇଁ ଆପଣମାନକେ ହେଲ୍ପ କରବି, ମୁଇଁ ବତାବି କେନ୍ତା କାଣା କରବେ। ତ ଇନେ ଗୁଟେ ଜାଗାରେ ରହିକିରି କାମ୍ କରବି କହିକିରି ହେନ୍ତା କିଛି ନିନ। ଆପଣ ଯେନେକେ ବି ଯାଉଛନ୍, ମାନେ କେନେକେ ଯଦି ଯାଇଛନ୍ ଆଉ ସେନେ ଟାଇମ୍ ବାହାର କରବେ 2-3 ଘଣ୍ଟା ଆଉ କାମ୍ କରିପାରବେ। ତ ଆପଣମାନେ ଜଏନ୍ କରବାର୍ ଲାଗି ଚାହୁଁଛନ୍ ଫରଏଭର୍ରେ, ତ ଲେଟ୍ ନି କରୁନ୍, ତ ଜଲ୍ଦି ସେ ଜଏନ୍ କରିନଉନ୍। ଆଉ ଯଦି ଡିଟେଲ୍ସ କିଛି ଆଉ ଜାନବାର୍ ଲାଗି ଚାହୁଁଛନ୍, ତାହେଲେ ମୋର୍ ଦେଇଥିବା ନମ୍ବରରେ କଣ୍ଟାକ୍ଟ କରୁନ୍ ଆଉ ଡିଟେଲ୍ସ ଜାନିପାରବେ। Thank you.